ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ଭଲ୍ ଅଛୁଁ। ଏଇଟା ମୁଇଁ ହେଇଗଲାନ ଟାଇମ୍ 10 ବାଜିଗଲାନ, ରନ୍ଧା ବଢ଼ା କଲେ, ଚାହା ପାନି ପିଇକିନା ସବୁ ମୁଇଁ ବେଟା ତାନ୍ ପକେଇଛେଁ। ଅନ୍ଧାର ଅନ୍ଧାର ଦିଶୁଛେ ଟିକେ, ଲାଇଟ୍ ନାଇଁ ଦିଶବାର୍। ଯାଉଁ ହେଜନି। ଆଜି ତ ହେଇଗଲା ସଣ୍ଡେ, ବୋଇଲେ ଆଜି ଆଜ୍ଞା ମଟନ୍ ନେଇଯାଇଛନ୍, ଆଇଲେ ରାନ୍ଧମୁ। ଆଉ ହେଜନି ଚାହା ପାନ୍, ଆଜି ନାସ୍ତା କିନି କିଛି ନା, କାଲି ବହୁତେ ରୁଟି ବନେଇଥିଲି। ବେଲେ ଇଟା ମୁଇଁ କିନି ଚାହା ପାନି ପିଇଥିଲୁଁ ଆଉ ନାସ୍ତା ପତର୍ କରିଥିଲୁଁ। ବେଲେ ଇଟା ନାଇଁ ବେଟି ଥାଇନ, ପକେଇ ଦେଇଥିଲି। ଆଉ ବେଲେ ଇଟା ସବୁ ରଖାରଖି ପହଲା କରିଦେମି, ତାପରେ ରନ୍ଧା ବଢ଼ା କରମିନ। ଶୀତ୍ ଲାଗି କିନି, ଥଣ୍ଡା ଲାଗି ମତେ ଟିକେ ଜଲ୍ଦି ଜଲ୍ଦି କାମ୍ କରି ନାଇଁ ପାରେ। ଟିକେ ଖାଇ ଖୁଆ ସାରିଲେ ଭିତରେ ଥିବ କିନି, ଖାଇ ଦଉଥିବ ବେଲେ ନାଇଁ କାଁ ଖାଉଥିସି, ମତେ ଶୀତ୍ ପୁରା ଗୋଡ଼ ହାତ୍ ପୁରା ଜାଡ଼େଇ ଯାଉଥିସି। ବେଲେ ମୁଇଁ ଖାଇ ସାରୁନ୍ ସାର୍ ଟିକେ ଯାଏସିଁ ବାହାରେ ଖରାରେ ବଏସିଁ, ତାପରେ ତାହେରୁ କାମ୍ କୁମା କରସିଁ। ବେଲେ ଏଟା ସବୁ ପଡ଼ିଥିଲା ଚାହା ପାନି ପିଇଲାଟା। କାଲିର ନାସ୍ତାରେ ତ ମୁଇଁ ଚାହା ମୁଢ଼ି, ଚାହା କରିଥିଲି ଆଉ କାଲିର ରୁଟି କି ରାତିରେ ବହୁତ୍ ଟିକେ କରିଥିଲି, ଛୁଆମାନେ ନାଇଁ ଖାଇଲେ। ତ ସେଥିର୍ଲାଗି ଆଜ୍ଞା ଯିଏ ବି ରୁଟି ନାଇଁ ଖାଏ, ଭାତ୍ ଖାଇମି ବୋଇଲେ, ବୋଇଲେ ଭାତ୍ ଯେନ୍ଟା ଥିଲା ବେଲାର ଟିକେ ଗରମ୍ କରିକି ସେଟା ଖାଇଦେଲି। ବୋଇଲେ ରୁଟି ବହୁତ୍ ଟିକେ ଅଗଲି ଯାଇଥିଲା, ତ ସେଥିର୍ଲାଗି ସକାଲେ ହେଇଗଲା ଫେର୍ ଚାରି ଜଣକୁ, ତ ଖାଇଦେଲୁ ହେଟା। ଆଉ ଏଟା ତାପରେ ଆଜି ତ ହେଇ ସଣ୍ଡେ ଅଛେ, ତ ସଣ୍ଡେରେ ଆମେ ଏଟା ଆଜ୍ଞା ମଟନ୍ ନେଇଯିମା, ମଟନ୍ ରାନ୍ଧମା ଟିକେ ବୋଇଲେ। ବୋଇଲେ ପୁଷ୍ପୁନି ବୋଲଛେଁ ଆମର୍ ଇ, ହଁ, ପୁଷ୍ପୁନି ନ, ପୁଷ୍ପୁନିରେ ଆର୍ ଆମେ କିଛି ନାଇଁ ଆନି, ଏଟା ଶନିବାର ଦିନ ପଡ଼ଲା, ତ ଆଉ ମାଛ ମାଂସ ଆର୍ କିଛି ନାଇଁ କରି, ବୋଇଲେ ଆମର୍ ପୁଷ୍ପୁନିଟା ଆଜି ହେବା। ତ ତାପରେ ଏଟା କିନି, ଏଟା ତ ତାପରେ ମାଘ ମାସ ଅଧା ନାଇଁ କାଁ, ମାଘ ମାସରେ ତ ନାଇଁ ଖାନ୍ ବି ଅଧା, କାଣା ଏଟା ବି ତାମାନେ କାର୍ତ୍ତିକ୍ ମାସ ବାଗିଟା, ବୋଇଲେ ସେଥିର୍ଲାଗି ଅଧା ଲୋକ୍ ନାଇଁ ଖାନ୍, ବାକି ଆମେ ଖାଉଛୁଁ, ମାନେ ଯେ ଯେତେ ମାନି ପାରଲା। ବୋଇଲେ ଏଟା ଦେଖ, ତାପରେ ଚାଣ୍ଟି ଶାଗ୍ ଟିକେ ଇଟା, ମାନେ ଦେଇଥିଲେ ଆମର୍ ପାଖର୍ ପଡ଼ୋଶୀ ଜଣେ। ତ ଚାଣ୍ଟି ଶାଗ୍ ଇଟା କାଲିରୁ ଇଟା ବାଛିକିରି ରାନ୍ଧ୍ମି ବୋଲିଥିଲି ବଲେ ତ କାଲି ଆର୍ ନାଇଁ ରାନ୍ଧି, ବୋଇଲେ ବାଛି ବୁଛାକି ରଖିଦେଇଥିଲି ଧୁଇ ଧୁଆକିରି। ଆଉ ହେଟା ମାନେ କାଣା କି ଚାଣ୍ଟି ଶାଗ୍ ଲାଗି ଯେନ୍ ବାଇଗଣ୍ ଆଉ ସେମି ସେଟା ବି ସିଝେଇ ସୁଝା ସାରିଥିଲି ନ। ଆରୁ ସେ ପାଖ ଯେନ୍ ଆମର ତୁନ୍ ଦିଆ ନିଆ ହେସୁଁ, ସେମାନେ ବୋଇଲେ ମୁଇଁ ଚାଣ୍ଟି ଶାଗ୍ ରାନ୍ଧିଛେଁ, ଦେଇଦେମି ଟିକେ, ଆର୍ ନାଇଁ ରାନ୍ଧ ବୋଇଲେ। ବୋଇଲେ ହେଥିର୍ ଲାଗି ସେମାନେ କାଲି ରାନ୍ଧିଥିଲେ, ଆଜି ମୁଇଁ ରାନ୍ଧ୍ମି ବୋଇଲେ ଆଜି ବରଂ ମୁଇଁ ତାହାକୁ ଫେର୍ ଟିକେ ଦେମି। ବୋଇଲେ ହେଥିର୍ ଲାଗି କାଲି ରଖିଦେଇଥିଲି ଫ୍ରିଜରେ, ଶାଗ୍ ବି ଧୁଇ ଧୁଆ କରି ରଖିଦେଇଥିଲି ବାଛି ବୁଛା କରି, ଆଉ ବାଇଗଣ୍ ସେମି ବି କାଟି କୁଟାକି ମାନେ ସିଝେଇ ସୁଝା କରି ପୁରା ରଖିଦେଇଥିଲି। ବୋଇଲେ ହେଟା ଆଜି ରାନ୍ଧିଦେମି। ତ ଦେଖ, ଚାଣ୍ଟି ଶାଗ୍ ତ ଏନ୍ତି ଏକା ରାନ୍ଧସନ୍, ଆର୍ ଅଲଗା ପ୍ରକାର ହିଁ ରାନ୍ଧସନ୍ କି ନାଇଁ କିଏ ଜାନେ। ଏନ୍ତିକିରି ରାନ୍ଧବ ବୋଇଲେ ଏଟା ପୁରା ନାଇଁ କାଁ ଚାଣ୍ଟି ଶାଗ୍ ଗୁଟେ ବଢ଼ିଆ ଲାଗ୍ସି। ସବୁ ଶାଗ୍ରୁ ଗୁଟେ ଏଟା ଅଲଗା ଟେଷ୍ଟ ବାଗିର୍ ଲାଗ୍ସି, ପୁରା ଚଟନି ବାଗିର୍ ହେଇଯାଏସି। ଆଉ ଖଟା ଖଟା ଲାଗ୍ସି, ଟମାଟୋ ବି ଟିକେ ଦେସି, ବେଶୀ ନାଇଁ ଦିଏ। ତ ଏଟା ମୁଇଁ ଏନ୍ତିନ ରାନ୍ଧିଦେମି। ତାପରେ ଆଜ୍ଞା ଗଲେନ ମଟନ୍ ନେଇ, ଆଇଲେ ତାହେରୁ ରାନ୍ଧମୁ। ଆଜି ଟିକେ କିନି ଚୁଲ୍ହିରେ ରାନ୍ଧମୁ ବୋଲଛୁଁ ବାହାରେ। ତ ଚୁଲ୍ହିର ରନ୍ଧା କିନି ମାଂସ ଟିକେ ଭଲ୍ ଲାଗ୍ସି ଦେଖବ ବୋଇଲେ ହେଥିର୍ ଲାଗି ଚୁଲ୍ହିରେ ରାନ୍ଧମା। ଶୀତ ମାସଟା ବି କିନି ବୋଇଲେ ବାହାରେ ହେନ୍ତି ବି ରାନ୍ଧଲେ ବି ଗରମ୍ ନାଇଁ ଲାଗେ, ବରଂ ଭଲ୍ ଲାଗ୍ବା, ଥଣ୍ଡା ଥଣ୍ଡା ଲାଗୁଥିସି ଯେ। ସେଥିର୍ ଲାଗି ବାହାରେ ସବୁ ମୁଇଁ କାଠ କୁଠା ଅଛି ଘରେ ସବୁ। ବୋଇଲେ ଏଟା ଦେଖ, ଶାଗ୍ ପୁରା ହେଇଗଲା ରେଡ଼ି। ଶାଗ୍ଟା ବାକି ଭଲ୍ ଲାଗୁଛେ ନାଇଁ କେଁ? ଏଟା ନି ଟିକେ ଶାଗ୍ ହେଲେ ବି ତାମାନେ ବାଇଗଣ୍, ସେମି ସୁମା ଦେଇଦେଲେ ଟିକେ ଅଧିକା ହେଇଯାଏସି, ଜହଟି ହେଇଯାଏସି। ଆଉ ଇ ଶାଗ୍ଟା ଖାଉଥିଲେ କିନି ମତେ ଖାଉଥା ବାଗିର୍ ଲାଗ୍ସି। ଆଉ ଏଟା ଇ ଚାଣ୍ଟି ଶାଗ୍ଟା କିନି ଖାଲି ଶୀତ ମାସେ ଏକା ମିଲ୍ସି, ଆଉ ବାକି ମାସେ ନାଇଁ ମିଲେ, ଖାଲି ଶୀତ୍ ମାସେ ହିଁ ମିଲ୍ସି। ଖେତ୍ ଖୁତା ମାନକୁ, ବନ୍ଧ ମାନକୁ, ବନ୍ଧ ବୋଇଲେ ଯେନ୍ ବନ୍ଧେ ତାମାନେ ପାନି ଶୁଖି ଯାଇଥିସି, ହେନ୍ତା ହେସି। ଆଘୁ ଆମେ ଆମର୍ ଗାଁରେ ଥିଲାବେଲେ କିନି ବହୁତ୍ଟେ ଚାଣ୍ଟି ଶାଗ୍ ଏନ୍ତା 2 ଦିନେ 3 ଦିନେ ଖାଉନ କେତେରେ ପୁରା। ହେଲେ ଏଟା ମୁଇଁ ପହେଲା ଆଜି ରାନ୍ଧୁଛେଁ ଚାଣ୍ଟି ଶାଗ୍କେ। ଆଉ କିନି ଏଟା ଆଜି ମୁଇଁ ମଟନ୍ ଲାଗି ଅଦା, ଲେସୁନ୍, ପିଆଜ୍ ସବୁ ଇଟା ନାଇକେଁ ମସଲା ରେଡ଼ି କରିକି ରଖିଦେଇଥିମି ବେଲେ ଆଜ୍ଞା ମୁଇଁ ରାନ୍ଧ୍ମି ବୋଲଛନ୍ ଆଜିକା, ସେ ରାନ୍ଧ୍ବେ। ଆଉ ମାଛ ମାଂସ କିନି ମତେ ଟିକେ ବେଶୀକିରି ମାଛ ତ ମୁଇଁ ଖାଏସିଁ, ରାନ୍ଧ୍ସିଁ, ହେନ୍ତା କିଛି ନାଇଁ। ବାକି ମଟନ୍, ଚିକେନ୍ ଇ ଜିନିଷ୍ କିନି ମତେ ଟିକେ ରାନ୍ଧ୍ଲେ, ନିଜେ ରାନ୍ଧ୍ଲେ ଟିକେ ନିଜକୁ ନିଜେ ଖାଏବାର୍ ଲାଗି ଭଲ୍ ନାଇଁ ଲାଗେ। ଅଲଗା କିଏ ରାନ୍ଧିକି ଦେଲେ ଦେଖ ଭଲ୍ ଲାଗ୍ସି ସମସ୍ତଙ୍କୁ ନ। ବଏଲେ କିନି ଏଟା ମୁଇଁ କାଟି କୁଟା କରି ପିଆଜ୍ ପତର୍ କାଟିକି ରଖିଦେଇଥିମି ଆଉ ମିର୍ଚା, ଲେସୁନ୍, ଅଦା ଏଟା ମସଲା ବାଟିକି ରଖିଦେଇଥିଲେ କି ଆଏଲେ କି ଜଲ୍ଦି ରାନ୍ଧିଦେବି ବୋଲିକିରି ମୁଇଁ ଏଟା କାଟି କୁଟାକି ରଖିଦଉଛେଁ ଆଉ ମସଲା ମସଲି ବାଟିକିରି। ତ ଆଉ ଆଜ୍ଞା ବୋଇଲେ ଏଟା ସବୁ ରେଡ଼ି କରି ରଖିଦେମି। ହେଲେ କାଁ କରବ, ଫେରିକିନି ଆମର୍ ଶ୍ରିୟା ନାଇଁ କାଁ ଆଉ ମାଛ ମାଂସ ପୁରା ଛାଡ଼ିଦେଲାନ, ନାଇଁ ଖାଏଁ ବୋଲଛେ, ସବୁଦିନ ଲାଗି ଛାଡ଼ିଦେମି ବୋଲଛେ। ଆଉ ସେଥିର୍ଲାଗି ସେଦିନ ମାଛ ବି ମାନେ ସରି, କାଣା କହୁଥିଲି କି, ଆମର ମାଛ ବୋଲଛେଁ, ଅଣ୍ଡା କରିଥିଲେ ଆମର୍ ପାଖର୍ ଯେନ୍ ସେ ଆମର୍ ପଡ଼ୋଶୀ ଯେନ୍, ସେ ଅଣ୍ଡା ତୁନ୍ ଆନିଥିଲେ ତ ନାଇଁ କେଁ ନାଇଁ ଖାଏଁ ବଏଲା, ଛିଏଁ ବି ନାଇଁ ହେଲା ସେ ଆଇଁଷରେ। ତ ହେଥିର୍ ଲାଗି ତାର୍ ଲାଗି ତ ଫେର୍ ଅଲଗା ରାନ୍ଧ୍ମି ବଏଲେ ତାର୍ ଲାଗି କୁବି କୁବା ଟିକେ ଭାଜିଦେମି ବୋଲଛେଁ, ଛାନିଦେମି, ତାର୍ ଲାଗି କୁବି ଚିପ୍ସ କରିଦେମି। ଆଉ ଆର୍ ଚାଣ୍ଟି ଶାଗ୍ ତ କିଛି ଖାଏ ନାଇଁ ସେ, ବଏଲେ ହେଥିର୍ ଲାଗି କୁବି ଚିପ୍ସ କରିଦେଲେ ଖାଏବା। ମଟନ୍ ବି ନାଇଁ ଖାଏ, ମଟନ୍ ତ ମୂଲରୁ ଏକା ନାଇଁ ଖାଉଥାଇ, ବାକି ଚିକେନ୍ ଖାଉଥିଲା ଆଉ ମାଛ ମୁଛା ଏନ୍ତା ଟିକେ ଛୋଟ୍ ଛୋଟ୍ଟା ଖାଉଥିଲା ବଏଲେ ସବୁ ଛାଡ଼ିଦେଲା। ତ ହେଟା ଇଆଡ଼େ କରିଦେମି ଆଉ ଖାଏଲା ବେଲେ ଚିପ୍ସଟା ଛାନିଦେମି ବୋଲଛେଁ। ଆଉ ଗୁଟେ ମସଲା ଦେଖ ବାଟି ବୁଟା ଦେଇକି ରଖିଦେଲେ ପଟବା କାମଟି ମୋର୍। ଆଜି ମୁଇଁ ଉଶାସ୍ ହେଲି ରନ୍ଧା ରୁନ୍ଧିରୁ, ଚିକେନ୍ରୁ, ମଟନ୍ରୁ ତାମାନେ। ବାକି ମଟନ୍ ଆନ୍ଲେ ରାନ୍ଧ୍ମି ବୋଇଲି, ରାନ୍ଧ୍ଲି ଟିକେ ନାଇକେଁ ଟାଣ୍ ବାଗିର୍ ହେଇଥିଲା ଆଜିକା। ବୋଇଲେ ପ୍ରେସର୍ରେ ମତେ କହିଲେ ବିନା ପ୍ରେସର୍ରେ ରାନ୍ଧ୍ମା ବୋଇଲେ, ବିନା ପ୍ରେସର୍ରେ ଭଲ୍ ଲାଗ୍ସି ବୋଇଲେ, ଖାଲି କଢ଼େଇରେ ରାନ୍ଧ୍ମି ବୋଇଲେ ବୋଲେ ତ। ବୋଇଲେ ଏକ୍ଚୁଆଲି ବି ବିନା ପ୍ରେସର୍ର ମାନେ ଡାଇରେକ୍ଟ କଢ଼େଇରେ ରାନ୍ଧ୍ବ, ଚୁଲ୍ହି ରାନ୍ଧ୍ବ ବୋଇଲେ ତାର୍ ଗୁଟେ ବାସ୍ନା କିନି ଅଲଗା ଆଏସି ଦେଖ୍ବ, ଆଉ ଗ୍ୟାସ୍ରେ ରାନ୍ଧ୍ଲେ ଗୁଟେ ଅଲଗା ବାସ୍ନା ଆଏସି, ଅଲଗା ଟେଷ୍ଟ ବି ରହେସି। ବୋଇଲେ ଇଟା ଦେଖ, ଆଇଲେନ ଆଉ ମଟନ୍ ଆନିକିରି ଇଟା ମତେ କରିଛ କି ନାଇଁ ବୋଇଲେ। ମୁଇଁ ପିଆଜ୍ କାଟିଥିଲି ଯେ ତାହାକୁ ମନ୍କେ ନାଇଁ ହେଲା, କମ୍ କାଟିଛ ବୋଇଲେ। ଇଟା ଫେର୍ ଡବଲ୍ ସେମାନେ ପିଆଜ୍ ଫେର୍ କାଟୁଛନ୍। ମୁଇଁ କାଟି କୁଟାକି ନାହେଲେ ରଖିଦେଇଥିଲି ଗୁଟେ ପ୍ଲେଟ୍। ତ ଇଟା କଞ୍ଚା ମିର୍ଚା ଆରୁ ଇଟା କରି ଧନିଆ ପତ୍ର କାଟି କୁଟାକି ରଖିଦେଇଥିମା ବୋଇଲେ। ଆଉ ଇଟା ମୁଇଁ ଦେଖ କଢ଼େଇରେ ରାନ୍ଧ୍ମି, ବଡ଼୍ କଢ଼େଇରେ, ମୋଟା କଢ଼େଇଟା। ତ ହେଟା କିନି ଟିକେ ମାନେ ଚୁଲ୍ହିରେ ରାନ୍ଧ୍ବ କିନି କଲା ହେଇଯିବା ବୋଲିକିରି ମୁଇଁ ଟିକେ ସର୍ଫ ଟିକେ ଦେଇ ଦଉଛେଁ। ତ ଏଇଟା ଚିକେନ୍ ବାହାର୍ କରିଦେମି ଇହାଛିନି। ଏଟା ରଖିଥିଲି, ବ୍ୟାଗ୍ରେ ଆନିଥିଲି, ହେତି ନାଇଁ ବାହାର୍ କରିଥାଇନୁ। ତ ପୁରା ଦେଖିଲେ ତ ପୁରା କିନି ଲାଲ୍ ଜର୍ ଜର୍ ଦିଶୁଛେ ପୁରା, ନାଇଁ କହନ ଯେନ୍ତା ଦିଶୁଛେ ଯେ। ଆରୁ ଭଲ୍ ମାଂସ ବୋଇଲେ, ମାଂସ ବି ଭଲ୍ଟା ଏକା, ତାମାନେ ଏଟା କେତେ ଦୁରିଆ ନେଇଯାଇଥିଲେ, ଆମର୍ ପାଖେ ନାଇଁ ଆନି, ଏଟା ବହୁତ୍ ଦୁରିଆ ଗୁଟେ ଅଲଗା ଗାଁକେ ତାମାନେ ନେଇଯାଇଥିଲେ। ପୁରା ଲାଲ୍ ଜର୍ ଜର୍ ଦିଶୁଛେ ପୁରା, ଦେଖବାର୍ ଲାଗି ତ ସୁନ୍ଦର୍ ଦିଶୁଛେ। ଆଉ ଖାଏଲା ଲୋକକୁ ଭଲ୍ ଲାଗ୍ବା କା, ନାଇଁ ଖାଏଲା ଲୋକକୁ ଅସ୍କଟାସନ୍। ତ ଏଇଟା ଦେଖ, ଦୁଇ ଜଣଙ୍କର ଚାଲିଛେ ନିଆଁ ଜଲାରେ। ଆଉ ଇ ଚୁଲ୍ହିରେ ସେଦିନ ମୁଗ ମୁଗା ବି ଡାଲି ଭାଜିଥିଲି ଇନ ନ ଏକା, ବୋଇଲେ ଇନ ଏଟା ଜାଲୁଛେ। ଆଉ ସବୁ ସାମାନ ପତର୍ ବାହାର୍ କରିକିରି ବାହାର୍କେ ଅନା ନିଆ କରବ ବେଲା ବେଲେ କିନି ଡବଲ୍ କାମ୍, ଘରୁ ଭିତରକେ, ଘରୁ ଭିତରକେ ହେବ। ତ ଏଇଟା ତାହିରୁ ସବୁ ସାମାନ ପତର୍ ରେଡ଼ି କରିକି ରଖିଦେଲି ନ, ଏଇନି ରାନ୍ଧବେ ଦେଖବ। ଆଉ ଆଗ କିନି ମାନେ ମାଛ ମାଂସ ତ ଆମେ ରାନ୍ଧି ନାଇଁ ଜାନୁଥାଇ। ଏବେ ଏବେ ମଝିରେ ମଝିରେ ରନ୍ଧା ରୁନ୍ଧି କରୁଛନ୍। ମୁଇଁ କିନି ନାଇଁ ଖାଏଁ, ଯେନ୍ ନାଇଁ ଖାଏଁ ବଲସି କିନି, ତାମାନେ ନିଜେ ରାନ୍ଧିଲେ, ସେଥିର୍ଲାଗି ମୁଇଁ ଏକ୍ଲା ଲାଗି କାଣା ଖାଏମି ବଲସନ୍, ତୁମେ ମାନେ ନାଇଁ ଖାଅ ବଏଲେ ମୁଇଁ ରାନ୍ଧିଦେମି ଖାଏବ ବଏଲି। ଠିକ୍ ଅଛେ ସିନ ବଏଲି, ଆଉ ରାନ୍ଧିଲେ ଖାଏସି ମୁଇଁ, ଅଲଗା କି ରାନ୍ଧିଲେ ଏକା ମତେ ଭଲ୍ ଲାଗ୍ସି, ଖାଏସି। ତ ଇଟା ଦେଖ, କଷି କୁଷା କରି ମସଲା ରେଡ଼ି କରିଦେଲିନ, ମାଂସ ବି ହେଇଗଲା ରେଡ଼ି। ଆଉ ଲେସୁନ୍ ଦେଖ କେଡ଼େ କେଡ଼େ ପିସ୍, ମାନେ କେଡ଼େ କେଡ଼େ ମୁଡ଼ା ଛାଡ଼ିଛନ୍ ଯେ, ଦେଖବାର୍ ଲାଗି ତ ବହୁତ ସୁନ୍ଦର ଦିଶୁଥିଲା, ପୁରା ଟେଷ୍ଟି ଲାଗ୍ବା ବାଗି ଲାଗୁଥିଲା। ଆଉ ଟେଷ୍ଟି ବି ଥିଲା, ଭଲ୍ ଲାଗୁଥିଲା। ଦେଖ, ଟିକେ ଟିକେ ଖାଇ ଦଉଛନ୍ ଫିର୍ ରାନ୍ଧୁଛନ୍। ଆରୁ ଇଟା କିନି ସିଝଲାନ କି ନାଇଁ ଟିକେ ଦେଖ, ମାନେ ପାଣି ଦେମା କାଁ ବଏଲେ ମତେ, ବଏଲେ ଟିକେ ଟେଷ୍ଟ କର ପହେଲା ସିଝଲା କି ନାଇଁ ଯେ ବଏଲି। ତ ହେଟା ସିଝଲା ବଏଲେ। ଆଉ ତାପରେ ପାଣି ପୁଣା ଦେଇଦେମା ବଏଲେ। ନିଆଁ ଯେ କୁହୁଲୁଛେ ଟିକେ ଟିକେ, ଜଲବାର୍ ନାଇଁ ଭଲସେ। ଗୁଟେ କାଠ ଦେଇଛନ୍ ଆର୍ କାଣା ଜଲବା ଆରୁ, ଆର୍ ଦୁଇ ତିନିଟା କାଠ ଲଗେଇଦେବେ ବଏଲେ ଜହଁ ନାଇଁ ଜଲୁ ବଏଲେ, ଆଉ ଇଟା ଗୁଟେ କାଠ ଦିଆହେଇଛେ। ବୋଇଲେ ଚୁଲ୍ହିର ରନ୍ଧା ଗୁଟେ ଅଲଗା ମଜା। ବାହାରେ ଯେନ୍ ମାନେ ସବୁଦିନ ରାନ୍ଧୁଛନ୍ କିଛି ନାଇଁ, ଆମେ ତ ସବୁବେଲେ ଗ୍ୟାସ୍ରେ ରାନ୍ଧୁଛୁଁ, ବୋଇଲେ ଦିନେ ଦିନେ ଚୁଲ୍ହିରେ ରାନ୍ଧିଲେ କିନି ଭଲ୍ ଲାଗ୍ସି, ଭଲ୍ ବି ଲାଗ୍ସି ଆଉ ଟେଷ୍ଟ ବି ତାର୍ ଜାନିପାରବ କେତେ ଅଲଗା ଟେଷ୍ଟ, ଗୁଟେ ଭଲ୍ ଟେଷ୍ଟ ରହେସି। ତ ଇଟା ଦେଖ, ଭାଜ୍ଲାଟା ତାମାନେ ଟିକେ ମୁଢ଼ି ମୁଢ଼ାରେ ଖାଏମା ବୋଇଲେ, ଇଟା ସିଦ୍ଧି ଆର୍ ଶ୍ରିୟା ଭାତ୍ ଖାଏମୁ ବୋଇଲେ, ତ ତାକର୍ ଲାଗି ଚିପ୍ସ ଟିକେ ଇଟା କରିଦେଲି। ଆଉ ସେମାନେ ଭାତ୍ ଖାଉଛନ୍, ଆଜ୍ଞା ଯେ ଇଟା ମୁଢ଼ି ସାଙ୍ଗେ ଟିକେ କଷା ମାଂସ ଖାଉଛନ୍। ଆଉ ମତେ ଖଅ ବୋଇଲେ ବୋଲେ ତ ଗୁଟେ ପିସ୍ ଖାଇଲି, ବାପରେ, ଏତେ ଟାଣ୍ ଥିଲା ନାଇଁ କହନ। ସେ ତ ଖାଇଦେଲେ ଚାବି ଚାବି କିନି, ବାକି ମୁଇଁ ଚାବି ଚାବି କିନି ଖାଇ ନାଇଁ ପାରିଲି। ତ ମୁଇଁ କହିଲି ଲାଷ୍ଟ ବାଧ୍ୟ ହେଇ ମାନେ ପ୍ରେସର୍ରେ ଦେମା ଏକା, ନାହେଲେ ନାଇଁ ଖାଇପାର ଛୁଆମାନେ, ମାନେ ମୁଇଁ ତ ଖାଇ ନାଇଁ ପାରେ ବୋଇଲି। ଆଉ ଫେର୍ ମୁଇଁ ନାଇକେଁ ସେଟା ଚୁଲ୍ହିରୁ କାଢ଼ି ଆନଲି ଆଉ ପ୍ରେସର୍ରେ ଫେର୍ ଡବଲ୍ ଦେଲି, ତାରପରେ ଯାଇକିରି ଟିକେ ସିଝଲା। ଆଉ ଏତେ ଟାଣ୍ ଥିଲା, ଏତେ ଟାଣରେ ଖାଇଲା ବେଲେ ଦାଁତ୍ ବି ଭାଙ୍ଗି ଯିବା ବଲବ, ଯେତେ ଟାଣ୍ ଥିଲା ଯେ। ଫେର୍ ବି ବାକି ବିଚରା ରାନ୍ଧିଛନ୍ ଏତେ ଭଲସେ, ବଢ଼ିଆ ମନ୍ ଧ୍ୟାନ୍ ଦେଇକିରି। ଶ୍ରିୟା ମନୁ ଡେଙ୍ଗା ହେଇଗଲା ନା ଦେଖ। ଭଲ୍ ଲାଗ୍ବା ଇ ମିଠା, ଇଟା ବେଶୀ ମିଠା ଲାଗ୍ବା, ଇଟା ବାହାର କର୍ମା। ସନ୍ଧ୍ୟା ହେଇଗଲାନ, ପୁରା 5 ବାଜିଲାନ। ତ କାଣା ଖାଏମା ବଏଲା, ମିଠା ଟିକେ ସୋର୍ ପଡ଼ିଗଲା। ମିଠା ଟିକେ ଖାଇଦେମା। ଚାମଚ ଆନ୍। ତାପରେ ଖାଇସାରିଲା ପରେ ଟିକେ ମିଠା ଟିକେ ମନେ ପଡ଼ିଗଲା, ଫ୍ରିଜରେ ଥିଲା, ଦେଖିଦେଲି ତ। ତାରପରେ ଖାଇଦେସି ଟିକେ ବଏଲି ମିଠା, ଭଲ୍ ଲାଗ୍ସି। ଦିନେ ଦିନେ ଦେଖ ମିଠା ବି ଭଲ୍ ଲାଗ୍ସି, ଖାଇବାର୍ ଲାଗି ମନ୍ ଲାଗିଯାଏସି। ଆଉ ମାଛ ମାଂସ ଯେନ୍ ଦିନ ଖାଇଥିବ କିନି, ଟୁଣକି ଟିକେ ମିଠା ମୁଠି ଥିଲେ ଖାଇଲେ ଭଲ୍ ଲାଗ୍ସି। ତ ଇଟା ଥିଲା ଆଜିର ଭିଡ଼ିଓ।